ଜୟ ଶ୍ରୀରାମ ସାଙ୍ଗମାନେ, ମୁଇଁ ଅଶୋକ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣମାନଙ୍କର ସ୍ୱାଗତ କରୁଛେଁ। ଇଟା ତ ସେ ସରବରର ପାର୍କିଂ ନ ଅଛୁ, ବିଶାଖାପାଟନମ୍, ଜାନି ପାରୁଥିବେ ଆପଣମାନେ। ପିଛଲେ ବାଲା ବୋଲେ ଇତାର ଆଗର ବ୍ଲଗ୍ ନ ଦେଖିଥିବେ, ଆମେ ଇନ ଖାନା ଖୁନି ଖାଇକିନା ଶୋଇ ଯାଇଥିନୁ। ଆଉ ଇଟା ମୁଇଁ ଉଠିନି ନ, ଇହାଦେ ଯିମା ଲୋଡ଼ିଂ ଲାଗି। ତ ଗାଡ଼ିର ସଫା ସୁତର ଠିକ୍ କରିଦଉଁ, ତାପରେ ପାଏନ୍ ପୁନା ଟିକେ ଭରିଦମା, ନଲକୁଆଁ ଅଛେ। ତ ଯିମା, ଲୋଡ଼ କର୍ମା। କାଣା ଲୋଡ଼ ହେବା ନି ଜାନବାର୍ ତାଲି। କାଲି ତ ପ୍ରୋଗ୍ରାମ୍ ଦିଆ ହେଇଥିଲା ଏନି ଯିବାର୍ ଲାଗି, ସକାଲେ ବାହାରିକିନା ଯିମୁ ବୋଲିକିନା ନି ଯାଇନା। ଆଉ ଯିମୁ ଇହାଦେ। ଚାଲ, କଣ୍ଟିନ୍ୟୁ ରହ ବ୍ଲଗ୍ ନ। ଆଉ ବ୍ଲଗ୍ ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଚାଲ, ଆଜି ବନାମା ମସ୍ତ ସେ। ଆଉ ସେନେ କେ ଜାନି ବ୍ଲଗିଂ ବନାବା ଲାଗି ଦେବେ କି ନି ଦିଅନ୍ ଯେ ନି ଜାନବାର୍, ବଟ୍ ବାହାରକେ ବାହାରିକିନା ଫିର୍ ବନାମା। ଏଇଟା ଇନୁ ବାହାରୁଛୁଁ ଲୋଡ଼ିଂ ଲାଗି। ଯିମୁ, ଏଟା ଗାଡ଼ି ଆଉ ଗୁଟେ ଆଗାଡ଼େ ଅଛେ ତ, ଆମର୍ ଗାଡ଼ି ଟିକେ ଲମ୍ବାଟା ତ ନି କଟେ। ଏ ଭିତରେ କାଲି ଖାଲି କନୁ ଏଟା। ଯାଉଛୁଁ, ଇଆଡ଼ୁ ଯିମୁ। ସାମନେ ଆମର୍ ଗାଡ଼ି ବି ଆମର୍ ସାଙ୍ଗେ ଲୋଡ଼ିଂ ହେବା। ଯାଉଛୁଁ ଏଟା। ଭିତରେ ଭିତରେ ପଲେଇ ଯିମା। ଭିତରେ ଭିତରେ ପଲେଇ ଯିମା ଆମେ। କାଁ ଯେ, ଇଆଡ଼ୁ ଗଲେ ଟୋଲ୍ ଦେବାର୍ ପଡ଼ବା, ତ ଇଆଡ଼େ ଇଆଡ଼ୁ ଭାଗି ଗଲେ ବଢ଼ିଆ ହେବା। ଇଆଡ଼ୁ ଇଆଡ଼ୁ ପଲେଇ ଯିମା ଆମେ ଏଟା। ଏଟା ଦେଖ, ଟ୍ରେନ୍ ଅନଲୋଡ଼ିଂ ଆଉଟଲୋଡ଼ିଂ ହେସି ଇ ଜାଗା ନ। ବର୍ଷା ମାସେ ଇ ଜାଗା ନ ଆମେ ରହିଥିନୁ କେତେ ଦିନ, 2-3 ଦିନ ବାଗି ଲୋଡ଼ିଂ ନି ହେଇଛେ। ଟ୍ରେନ୍ ଦେଖ ଗଲା। କେଡ଼େ କେଡ଼େ ଦେଖୁଛ, କେନ୍ତା କେନ୍ତା ସାମାନ ମାନେ। ସେ ବ୍ରିଜ୍ ଯେନ୍ ବନସି ଏଟା, ଏତ୍କି ଦୂର ଲାଗି ବନସି ଏଟା। ମେନ୍ ହାଇୱେ ବୋଲେ ମେନ୍ ରୋଡ଼ଟା ଏଟା ସେପଟ ଯିବାର୍ ଲାଗି। ମାନେ ଇଆଡ଼ୁ ଗଲେ ଟୋଲ୍ ଲାଗିଥିତା ତ, ଟୋଲ୍ ଅଛି ସିଆଡ଼େ। ହେଥିଲାଗି ଇଆଡ଼ୁ ଇଆଡ଼ୁ ଭାଗୁଛୁ। ଇଆଡ଼ୁ ଯିମୁ, ସେନୁ ସେ ରୋଡ଼କେ ଫେର୍ ଢୁକି ଯିମୁ। ଡିଜେଲ ଇଞ୍ଜିନ୍ ଦେଖିପାରବେ ଟ୍ରେନ୍ର ଏଟା। ଆଉ ଏଟା ନେଇକିନା ଯାଉଛେ ଟ୍ରଲି ମାନକେ। ଲୋଡ଼ିଂ କରବା, ହେଥିଲାଗି ନେଇକିନା ଯାଉଛେ। ଆମର୍ ଆଗଆଡ଼େ ଆଉ ଗୁଟେ ଗାଡ଼ି ଅଛେ, ଆଉ ଭିତର ଆଡ଼େ କେନ୍ ଯାଉଛେ ଏଟା। ନେଇକିନା ଯିବା। ଫାଟକ ଖୁଲିଗଲା, ଆମେ ଏଟା ଯାଉଛୁ ଏଟା। ଗାଡ଼ି କାଟି ପୁରା ଲୋଡ଼ିଂ ହେବା ଲାଗି ଆସିଛନ୍, ଦେଖିପାରୁଥିବେ। ଫୁଲ୍ ଗାଡ଼ି ଅଛେ। गाड़ी एक ठो एक्सीडेंट हो रखा है। ଦାଏଲ୍ ବସେଇ ଦେଇଛେଁ ଆଉ ଏଟା ଭାତ୍ ହେଇଗଲାନ, ଭାତ୍ ହେଇସାରଲାନ। ଏଟା ଦାଏଲ୍ ଫ୍ରାଏ କରବାର୍ ଲାଗି ଏଟା ପନିପରିବା କାଟିଦେନିନ, ବୋଲେ ଟମାଟୋ ଫମାଟୋ କାଟିଦେନିନ। ଏଟା ତ ଦାଏଲ୍ ବସିଛେ, ଟିକେ ଗ୍ୟାସ୍ ଟିକେ ବଢ଼େଇ ଦଉଁ, ଜଲ୍ଦି ହେବା ଫଟାଫଟ ସେ। ଆମର୍ ସାଙ୍ଗେ ଯେନ୍ ଗାଡ଼ି ଆଉ ଗୁଟେ ଲୋଡ଼୍ ହେବା, ସେଟା ସେ ଗାଡ଼ି ଲୋଡ଼୍ ହେବା, ଆଉ ସେ ଭିତରେ ଲୋଡ଼୍ ହେବା ଆମର୍, ବୋଲେ ସେ ଭିତରେ ହେବା। ଏନ ଗେଟ୍ ଅଛେ, ସେ ଗେଟ୍ ନୁ ଯିମୁ। ପାଏନ୍ ବାହାରିଗଲା ରେ ବାବା। ସାଲା ରେ ବାବା। ପାଏନ୍ ବାହାରି ଯାଇଛେ ରେ ବାବା ସିଧା। ପୁରା ଗ୍ଲାସ୍ କେଚକେଚା ହେଇଗଲା ରେ। ମତେ ଦେଖିପାରୁନେ। ଟିକେ ଚିକନ୍ ଚାକନ୍ ହେବାର୍ ପଡ଼ବା। ମା ବୋଲେ ଇଟା ସବୁ ସେଟା ମାନେ ଅଛେ, ସବୁ ସାମାନ ମାନେ ଅଛେ, ଏନିକି ଜାହାଜ ନୁ ଆସ୍ସି ସାମାନ ସବୁ। ଦେଖିପାରୁଥିବ, ଗେଟି ପଥର ସବୁ ଅଛେ ଇଟା। ମେନ୍ ଇଟା ବୋଲେ ସିଧା ହାଇୱେକେ ଯିବାର୍ ଲାଗି ରୋଡ୍ ଏ, ମେନ୍ ରୋଡ୍‌କେ ଯିବାର୍ ଲାଗି ରାସ୍ତା ଲାଗିଛେ। ଚାଲ। ଇଟା ଖାନା ପିନା ତ ସରିଗଲା, ଆରୁ ଏଟା ବୋଲେ ବସିଛେ ଟିକେ ଛାଇରାନ, ଗାଡ଼ି ଭିତରେ ଗରମ ଲାଗୁଛେ ତ। 11 ବଜେ ଆସ୍ବା ସେ ଲୋଡର ବୋଲୁଥିଲେ, ଲୋଡର ନି ଆସ୍ବାର୍ ତାଲି, ଲୋଡର ଆସ୍ଲେ ଗାଡ଼ି ଲୋଡ୍ କରବା। ଦେଖାଯାଉ କେତେବେଲେ ବୋଧେ ଆସୁଛେ ସେ ଲୋଡର ଯେ। କେତେବେଲେ ଆସ୍ବା ଯେ କିଏ ଜାନେ, ଦେଖମା। ଲୋଡର ଆସ୍ବା, ତାପରେ ଲୋଡିଂ ହେବା ଗାଡ଼ି। ବତା ଫତା ବାନ୍ଧି ଦେଇକିନା ଇଟା ରସି ଫସି ତ ବାନ୍ଧି ଦେଲେନ। ଆଉ ଗାଡ଼ି ମାନେ ବହୁତଟେ ଲାଗିଗଲାନ ପଛାଡ଼େ ବି ଚାର୍ ପାଞ୍ଚଟା ଗାଡ଼ି, ଆଉ ଆଗାଡ଼େ ଆମରଟା ଇଟା, ଆଉ ଗୋଟେ ଗୁରୁର ସେଟା ଗାଡ଼ି ଏ। ଲୋଡ୍ କରମୁ ଏକା ସାଙ୍ଗେ। ବାହାରିମା। କେତେବେଲେ ଆସ୍ବା ଯେ ଦେଖାଯାଉ ନାଇଁ। ଖରା ତ ବହୁତ ହଉଛେ। ଆଉ ଗୁଟେ ଜିନିଷ୍ ଜାନଥ, ଯିଏ ବି ନୂଆ ଲୋକ୍ ଇନିକେ ଆସୁଛ ବିଶାଖାପାଟନମର ସି ପୋର୍ଟକେ ବୋଇଲେ ପାଏନ୍ ପୁନା ଆନିକିନା ଆସ୍ବ, କାଁଜେ ଇନ ପାଏନ୍ ନାଇଁ ମିଲେ। ଘିନବାର୍ ଲାଗି ବି ପାଏନ୍ ନାଇଁ ମିଲେ ସି ପୋର୍ଟ ଭିତରେ। ଆଉ ଯଦି ସେ ସରବନ ବାହାରେ ରହିଗଲ ବୋଇଲେ ସେ ଟେମ୍ପୁ ବାଲା ମାନେ ଆନସନ୍, ବୋଇଲେ ବିକବାର୍ ଲାଗି ଆନସନ୍, ସେଟା ଘିନି ପାରବ। ଲେକିନ୍ ଭିତରକେ କିଏ ପାଏନ୍ ବିକବାର୍ ଲାଗି ନାଇଁ ଆସିପାରନ୍, ନାଇଁ ଆସନ୍, ସେଥିର୍ଲାଗି ପାଏନ୍ ଆନିକିନା ଆସ୍ବ ନିଜର୍ ଆଡ଼ୁ ବୋଇଲେ ଠିକ୍ ରହେବା। ଚାଲ, ଲୋଡ୍ କେତେବେଲେ ହଉଛେ ଯେ ଦେଖମା। 12:30 ହେଇଗଲା ନା, ଫିର୍ ବି ଲୋଡିଂ ନି ହେବାର୍ ତାଲି। ଏଟା ଜୁଗିଛୁ ଇନ ଏକା। ଏବେ ଆଉ ଗୋଟେ ଗାଡ଼ି, ସେମାନେ ତାଙ୍କର ଗାଡ଼ି ଏଟା। ଜୁଗିଛୁ ଇନ ଏକା, ନାଇଁ କେଁ? ବସୁ, କେତେବେଲେ ଆସ୍ବା ଆମର୍ ପାର୍ଟି ବାଲା ଯେ ସେତେବେଲେ ଗାଡ଼ି ଭିତରକେ ନେବା, ତାପରେ ଲୋଡିଂ ହେବା ଆମରଟା। ସେ ଲୋଡର ତ ଆସିଗଲା ନା, ପାର୍ଟି ବାଲା ନି ଆସ୍ବାର୍, ହେଥିଲାଗି ଲୋଡିଂ ନି ହେବାର୍ ତାଲି। ଦେଖମା କେତେବେଲେ ବୋଧେ ହଉଛେ ଯେ, ଚାଲ। ଆମର୍ ଗାଡ଼ି ଲୋଡିଂ ହେବାର୍ ଲାଗି ଷ୍ଟାର୍ଟ। କଟା କରବାର୍ ଲାଗି ଇଟା ଲାଇନ୍ ଲଗେଇଛୁ। ପୁରା ଗାଡ଼ି ସେନୁ ଲମ୍ବିଛେ ଯେ ପୁରା ସେ ପଟେ। ଆମର ଆଗାଡ଼ି ବି ଗାଡ଼ି ମାନେ ଲାଗିଛେ, ଚାର୍ ପାଞ୍ଚଟା ଅଛି, ତାପରେ ଆମର ଗାଡ଼ି ଅଛି। କଟା କରିଦମୁ, କେତେ କାଣା ହଉଛେ, କାଣା କଟା କନଫର୍ମ ହେଇଗଲେ ତାପରେ ତିରପାଲ ଫିରପାଲ ବାନ୍ଧିକିନା ତାପରେ ରେଡ଼ି। ତ ଦେଖଲେ କମ୍ପ୍ଲିଟ୍ ହେଇସାରଲାନ, ଖାନା ପିନା ଖେଇକୁନା ପୁରାପୁରି ରେଡ଼ି। ଆଉ ଖାଲି ବିଲ୍ଟି ନି ଦେବାର୍, ବିଲ୍ଟି ଦେଲେ ବାହାରି ଯାଏତୁ ନା। ବିଲ୍ଟି କେତେବେଲେ ଦେବେ ଯେ କେ ଜାନି। ଆନିଦେବେ ଯେତେବେଲେ ବିଲ୍ଟି, ତାପରେ ହେତ୍କି ଇନୁ ବାହାରିମା। 2 ଦିନ ହେଲାନ ଗାଧା ପାଧା ନି କରବାର୍ ତ ଅଡୁଆ ହେଇଯାଉଛେ। 2 ଦିନ ବୋଲେ କାଲି ଖାଲି କନୁ ଆଉ ଆଜି, 2 ଦିନ ହେଇଗଲା ନି ଗାଧେଇ ବୋଲେ, ପୁରା ଅଡୁଆ ଲାଗିଗଲା ନା। ତାପରେ କେନ୍ତା କିନା ବିଲ୍ଟି ଫଟାଫଟ ଦେଇଦେଲେ ଆମେ ଇନୁ ବାହାରି ଯାଏତୁ ବୋଲଛେଁ। କାଁ କର୍ମା, ବିଲ୍ଟି କେତେବେଲେ ଦଉଛନ୍ ଯେ ଦେଖାଯାଉ। ଟ୍ରାନ୍ସପୋର୍ଟର ଆନିଦେବା ବିଲ୍ଟି, ତାପରେ ବାହାରିମା। ଆଉ ଏଟା କାଁ କର୍ମା, ଏ ଡାଲିମ୍ ଫାଲିମ୍ ଆନିଥିନୁ, ଏଟା ଦେଖୁଥିବେ, ଖାନା ପିନା ବୋଲେ ଟାଇମ୍ ପାସ୍ ଲାଗି ଆନିଥିନୁ, ଖାଇ ଖୁଆ କିନା ମସ୍ତ। ଗାଡ଼ି ନ ଦେଖ, କୁଇଲା ଏନ୍ତା ହିସାବେ ଲୋଡ୍ ହେଇସି, ତିରପାଲ ନି କିଛି ନି, ମସ୍ତ ଘିଡ଼ି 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 ପଲେଇ ଯିବାରଟା। ଏନ୍ତା ତ କେନ୍ତା କର୍ମା, ଗାଡ଼ି ଲାଇନ୍ ତ ଏନ୍ତା ଏ। ଚାଲ ବିଲ୍ଟି ଦଉ, ତାପରେ ବତାମି ଆପଣମାନଙ୍କୁ, ଅପଡେଟ୍ ଦଉଥିମି। ତ ଦେଖଲେ କମ୍ପ୍ଲିଟ୍ ହେଇସାରଲାନ, ଖାନା ପିନା ଖେଇକୁନା ପୁରାପୁରି ରେଡ଼ି। ଆଉ ଖାଲି ବିଲ୍ଟି ନି ଦେବାର୍, ବିଲ୍ଟି ଦେଲେ ବାହାରି ଯାଏତୁ ନା। ବିଲ୍ଟି କେତେବେଲେ ଦେବେ ଯେ କେ ଜାନି। ଆନିଦେବେ ଯେତେବେଲେ ବିଲ୍ଟି, ତାପରେ ହେତ୍କି ଇନୁ ବାହାରିମା। 2 ଦିନ ହେଲାନ ଗାଧା ପାଧା ନି କରବାର୍ ତ ଅଡୁଆ ହେଇଯାଉଛେ। 2 ଦିନ ବୋଲେ କାଲି ଖାଲି କନୁ ଆଉ ଆଜି, 2 ଦିନ ହେଇଗଲା ନି ଗାଧେଇ ବୋଲେ, ପୁରା ଅଡୁଆ ଲାଗିଗଲା ନା। ତାପରେ